ଆଜି ଏନ୍ତା କାଣା ହେଲା କି ମତେ ଏତେ ସାରା ପଇସା ମିଲଲା? ହ୍ୟାଲୋ ଏଭ୍ରିୱାନ୍, ଆଜ୍ ସକାଲୁ ଉଠଲି କି ଜଗନ୍ନାଥ ଭଗବାନର ପ୍ରସାଦ ମିଲିଗଲାନ। ଆର୍ ପ୍ରସାଦ ଖାଇକିନା ମତେ ଯେ ହସ୍ରି ଫଲ୍ ଖାଇଲା ଲେଖା ଲାଗୁଛେ, ହସି ହସି ହି ଦିନ ଯାଉଛେ। ଆର୍ ବଡ଼ ତ ଆଜ୍ ନିନ, ହେଥିର୍ଲାଗି ମତେ ହି ସେଣ୍ଟର ଆସିକେ ଲାଗଲା, କାଁଜେ କି ଆଜ୍ ଗୁଟେ ଛୁଆଟେ ଆସୁଛେ ତାର୍ ଏଡମିସନ୍ କରିକେ। ମତେ ସେଣ୍ଟର ଆସିକେ ମଜା ଲାଗ୍ସି, କାଁଜେ କୁହ ତ, ଇନକେ ଆଇଲେ ପଇସା ମିଲସି ନା, ପଇସା, ପଇସା। ସକାଲୁ ସକାଲୁ ଏତେ ପଇସାଟେ ମିଲିଗଲାନ, ଆଉ ନି ଦିଏଁ ବୋଲି ଭାବିକିନା ଖେପଚେଇ ଦେଲିନ। ଓହୋ, ଭାଗ୍ୟ ମୋର, ସକାଲୁ ସକାଲୁ ପଇସା। ଆଉ ଏଖିନି ସମୋସା, ମୋର୍ ହି ମଜା। ଆଉ ଯାହା ବି କହ, ଯେତେ ସିଙ୍ଗଡ଼ା, ଆଲୁଚପ୍, ଯାଣା ବି ବିଲୁ, ମୁଢ଼ି ନି ଖାଇଲେ ଆମେ ପାଲିଗାଁର ଛୁଆ ଚଲି ନି ପାରୁ। ଆଜ୍ଞା ଆମର୍ ପଇସା କଥା ଭୁଲି ଯାଇଛନ୍ ଗା, ସବୁ ପଇସା ଖେପଚାମି ବଏଲା ବେଲକେ ପଲେଇ ଆସିକିନା ଆଘୋ ପଇସା କଥା ପଚରାସନ୍। ସେଣ୍ଟରର ପଇସା ଏନା କେନ୍ତା ଭୁଲବେ? କାମ୍ କଲେ ଯାଇ ପଇସା ମିଲବା କହିକିନା ଲଗେଇଦେଲିନ ମ୍ୟାଗି ବନାବାର୍ ଥି। ମୁଇଁ ବନାଲେ ସାଦା ଖାଲି ପାଏନ୍ ଦେଇ ସିଝେଇ ଦେସି, କେ ପାରେ ଏତେ ବୁତା। ଲେକିନ୍ ମାନ୍ଧାତା ଅମଲେ ତାକର୍ ହାତର୍ ଖାଇଥିଲି ଯେ ଟିକେ ଭଲ୍ ବନେଇଥିଲେ ବେଲେ ଆଜ୍ ତାକୁ ହିଁ କହେଲି। ଆଉ କାଁ କରବ, ଲାଷ୍ଟକେ ପଇସା ଦେଇ ହିଁ ଲାଗଲା। ଟାଟା।